ହଁ, ଦଣ୍ଡରଥୀ ମୁକୁନ୍ଦ ନାୟକ, ମୋର ଗୁଟେ କଥା ଅଛେ ଯେ ଆମେ ଇ ବାଦିପାଲିକେ ଆପଣଙ୍କୁ ଯେନ୍ ଡାକିଛୁଁ, ହଁ। ଆମର ଇ ହ୍ୟାପି ବାର୍ଥଡେ ଯେନ୍ କଲୁ ପାଲନ, ଇଟା କେନ୍ ଯୁଗେ କିଏ ପହଲା କରିଥିଲା ହ୍ୟାପି ବାର୍ଥଡେ ଯେ ଆମେ କଲି ଯୁଗେ ଇଟା ପାଲନ କରୁଛୁଁ? ଇଟା ଟିକେ ପହଲା ବୁଝନ, ତାପରେ ଦଣ୍ଡ କରବେ। ବୁଝିପାରିଲ କି ନି? ବୁଝାମି। ହଁ, ଏ ବାବୁ, ସେ ବଜାରକେ ସୋର୍ କରୁଛୁ କାଁ? ହେଟା ଆଜ୍ ପଡ଼ବା ସବୁ। ତୁଇ ନାଇଁ ପାରଲେ ମତେ କହବୁ, ବହୁତ କାଁ ଡରୁଛୁ? ମୋର ଦର୍ଶକ ବୃନ୍ଦ, ମୋର ମା ଭଉଣୀ ଯେତେ ବି ଅଛନ୍ ଆମର ବାଦିପାଲି ଗ୍ରାମରେ ଏବଂ ଅନ୍ୟ ଅନ୍ୟ ଗ୍ରାମର ବି ଆସିଥିବେ ଦର୍ଶକ ବୃନ୍ଦ ମାନେ, ତେଣୁକରି ସମସ୍ତଙ୍କର ଚରଣାରବିନ୍ଦରେ କୋଟି କୋଟି ମଥା ଲୋଟା ପ୍ରଣାମ ଏବଂ ସବୁବେଲେ ଭଗବାନ ସବୁବେଲେ ମଙ୍ଗଳ କରିଥାଉ ବୋଲାନନ୍ଦେ ଏକ ବାର। ହରି ବୋଲ। ତ ଯେଉଁ ବାବୁର ବାର୍ଥଡେ ଉପଲକ୍ଷେ ଆସିଛୁ ମୋର ଶୁଭମର, ତ ତେଣୁକରି କାଣା ହେଇଛେ, ହ୍ୟାପି ବାର୍ଥଡେ କିଏ କରିଥିଲା ପହଲା ଯେ ଏଇଟା ଆମେ କଲି ଯୁଗରେ ବାର୍ଥଡେ କରୁଛୁ? ବାବୁରେ ମୁକୁନ୍ଦ। ହଁ, ହଁ। ତତେ ହେନ୍ତା ନାଇଁ ବୋଲବା ହେଟା। ହଁ। ସେ ବବା ହେନ୍ତା ତତେ ନାଇଁ କହବାର, ତତେ ଘାଟିରେ କହୁ, ଈଶ୍ୱର କହୁଛୁ କି ନି? ତୁଇ କେନିକି ପ୍ରୋଗ୍ରାମ ହେଇଛୁ? ଏଟା ହଉଛେ ବାଦିପାଲି। କାଁଥିର୍ ଲାଗି ତୁଇ ଆଇଛୁ? ବର୍ଥଡେ। ବର୍ଥଡେ, ବର୍ଥଡେ ବଏଲେ ନାଇଁ ହେଇପାରେ। ହଁ। ତୁଇ କାଁ ହେଲେ ବର୍ଥଡେ ନାଚି, ସେ ବର୍ଥଡେର କଥା କହେବୁ। କାଁ ବୋଲସୁ ଯେ? ମଶା ବୋଲସୁ, ମାମୁ ବୋଲସୁ? ମଶା ବୋଲସି କେଁ? କାଁ ବୋଲସି? କାଁ ବୋଲସି? ଓ। ନାଇଁ, ନାଇଁ, ଆମେ ତ ଗାଁ ବୋଲସୁ, କାଁ ବୋଲସୁ? ତେଣୁକରି କାଣା ହେଇଛେ ଜାଣିଛ ସଖା? ହେଁ, ତାହେଲେ ଟିକେ ପରେ ତାର ଉତ୍ତରଟା ଦେଇଦେବା। ସାଙ୍ଗେ ସାଙ୍ଗେ ବା। ହେନ୍ତା ବୋଲେ ନାଇଁ ସେ। ଏ ଶୁଣ ଶୁଣ ସୁଜନେ, ଯାହା ପୁରାଣରେ ପ୍ରମାଣ। ବୁଝେ କରି କହେମି ମୁଇଁ ହୋ, ବୁଝେ କରି କହୁଛେ ମୁଇଁ। ଶୁଣୁଥିବେ ସତେ ପଣ୍ଡିତ ଜନ, ଏ ପଣ୍ଡିତ ଜନ। ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଇଟା ଦ୍ୱାପର ଯୁଗରେ ଜାଣ, ସେହି କଂସ ରାଜା ପୁଣ। କାଁ ହଉଛ? ନାଇଁ, ସେ ଚୋଦା ବୋଲି ମୁଡ଼ି ଖାପି ଦଉଛି କି ନି ବୋ? ତ କାଣା ହେଇଛେ ଜାଣିଛ? ଏ କୃଷ୍ଣ ଅଭିନୟରେ ମନ ମୁଗ୍ଧ ହୋଇ ଦଶ କୋଟି ଭାରତ ମାତା। ନାଇଁ, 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 ମୁଇଁ ତେଣୁକରି କାଣା ହେଇଛେ? ଏଇଟା ଦ୍ୱାପର ଯୁଗରେ ଜାଣ, ଏ କଂସ ରାଜା ପୁଣ। ଦେବଗଣକୁ ଯେ ସତେ ଅତ୍ୟାଚାର କରେ ପୁଣ। ତେଣୁକରି ସତ୍ୟ ପରେ ଆସିଗଲା ତ୍ରେତୟା। ତ୍ରେତୟାରୁ ଆସିଲା ଦ୍ୱାପର। ତ୍ରେତୟା ଯୁଗରେ ରାମଚନ୍ଦ୍ରକେ ସ୍ୱର୍ଗରେ ଦେବତାମାନେ ଜାଗା ନାଇଁ ଦେଲେ। ତେଣୁକରି ନିଜର ଝାଲରୁ କଂସକେ ଜନ୍ମ କଲେ। ଆଉ କାଁ ବୋଇଲେ, ଯେନ୍ ଦିନେ ମତେ ଦେଖବୁ ତୁଇ ମରବୁ। ତେଣୁକରି ସେ କଂସ ଯେତେବେଲେ ଜନ୍ମ ହେଇଛେ, ଦେବତାମାନକେ କୌଣସି ଜାଗାରେ ରହି ନାଇଁ ଦେଲା। ଏହି ବସୁଧା ମାତା ପୁଣ କରିଥିଲା ମତେ ସ୍ମରଣ। କଂସ ବନ୍ଦୀ ଘରେ ଯାଇ ଯେ ଜନମ ହୋଇଲି ମୁଇଁ। ସତେ ମୋର କହୁଛି ଶୁଣ, ସତେ ମୋର ଶୁଣ। ଏ ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସୁଜନ, ଯାହା ପୁରାଣରେ ପ୍ରମାଣ। ଲୋକ୍ ଅଲଗା କାଣା ମଦ ପାଏନ୍ କି ଇଂଲିଶ ଫିଂଲିଶ କେଁ ବୋଲିକରି ଭାବୁଥିବେ। କେନ୍ଟା? କିଏ କହ, ହେନ୍ତା ନାଇଁ ବାବୁ, ଚାହା ହେଟା। ହେନ୍ତା ନି ସେ, ମୋର୍ ଶରୀର ଟିକେ ଦୁର୍ବଳ ଅଛେ, ORS liquid ହେଥିରେ ମେଶା ହେଇଛେ, ଆଉ ହେଟା ପିଉଛେ ଆଜ୍ଞା ଆମର। ହେଲା? ତ ତେଣୁ କରି କାଣା ହେଇଛେ ଜାନିଛ? ମୋର୍ ମଗୁନ୍ଦ କୁଷ୍ଠ କେନ୍ ଦେଶୀ ବି ନାଇଁ ପିଏ କି ଇଂଲିଶ ବି ନାଇଁ ପିଏ। ନାଇଁ, ମୁଇଁ ଯେନ୍ତିରୁ ହଁ, ଇହାଦେ ଯେନ୍ଟା ହଉଛେ ଖାଲି ORS। ଆଘ ପୁରା ବହୁତ ପିଉଥିଲି, ଆଜକାଲି କିଏ ନାଇଁ ପିଇବାର, ସବେ ପିଉଥିଲେ, କିନ୍ତୁ ଏଥର ଟିକେ କଣ୍ଟ୍ରୋଲ କରୁଛେଁ ପୁରା, ଆଉ ନାଇଁ ପିଇବାର। କାଣା ପିଇ ପାରବ? ତମେ ତ ଏଇଠି କରୁଛ, କାଣା ପାରବ ହେଲେ ହୋ? ତ ତେଣୁକରି କାଣା ହେଇଛେ ଜାନିଛ ସଖା? ଯେତେବେଲେ କଂସ ପ୍ରତାପରେ ସହି ନାଇଁ ପାରିଲେ, ଏଇ ବସୁଧା ମାତା ଯାଇକରି ବିଷ୍ଣୁକେ କହିଲେ ଯେ ମୁଇଁ କେନ୍ତା କରମି? ହେଁ, ସେଇ ସମୟରେ କୃଷ୍ଣ କାଣା କଲେ? ଆରେ ମୁଇଁ ଯାଇକରି ଜନ୍ମ ହେମି କଂସ ବନ୍ଦୀ ଘରେ। ଆରେ କଂସ ବନ୍ଦୀ ଘରେ ଯାଇ ଜନମ ହଇଲି ମୁଇଁ। ଗୋପପୁରରେ ଯାଇଣ ବଢ଼ିଥିଲି ମୁଇଁ ଶୁଣ। ଯେତେବେଲେ କୃଷ୍ଣ ଜନ୍ମ ହେଲେ କଂସ ବନ୍ଦୀ ଘରେ, ଗୋପୁରେ ଯାଇକି ରହିଲେ, ଏଇଟା ସମସ୍ତେ ଜାଣିଛନ୍। ତେଣୁକରି କାଣା ହେଇଛେ ଜାନିଛ? ସେ ସମୟେ ନନ୍ଦ ରାଜା ହୋ, ସେ ସମୟେ ନନ୍ଦ ରାଜା। ଏ ଦେଖ ବାଟେ କରିଥିଲେ ପୁଣ। ଲଳିତା, ବିଶାଖା, ଚିତ୍ର, ଇନ୍ଦୁରେଖା, ବିବେକା, ଅବିବେକା, ସ୍ୱୟଂ ଦୂତିକା। ସଖା, ଏଇ ଅଷ୍ଟଦୂତୀ ଏବଂ କିଏ ଥିଲେ ଜାଣିଛ? ଏଇ କୃଷ୍ଣଙ୍କର ଅଷ୍ଟ ସଖୀ ବି ସେ ଯାଇ ରାଧାଙ୍କର ଅଷ୍ଟ ସଖୀ ଯାଇକରି ଅଛନ୍। ତେଣୁକରି ସେନ କାଣା ହେଇଛେ, କୃଷ୍ଣଙ୍କର ଯେତେବେଲେ ତାର ଜନ୍ମ ମହୋତ୍ସବ ସେନ କରିଛନ୍, ତେଣୁକରି ଆମର କଲି ଯୁଗରେ ତାକେ ବାର୍ଥଡେ ବୋଲିକରି ଇଂଲିଶ ବାହାରଲା। ହେ ଜାଗାରେ ଆରୁ ଦ୍ୱାପର ଯୁଗ ଇଂଲିଶ ଥିଲା କି? ନାଇଁ ଥି। ତେଣୁକରି ଇହାଦେ ତାକେ ଇଂଲିଶରେ ତାକେ ବାର୍ଥଡେ ବୋଲୁଛନ୍। ତେଣୁ ବାର୍ଥଡେ ହଇଲା ହେ ଶୁଣ। ମୁଇଁ ତ ଫୁଲ ରସିଆ ଗୋପପୁରର କଲା ଭମର।